ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ। ଆଜି ଆମେ ଯାଉଛୁଁ ଫେର୍ ଘେ ଝାରବନ୍‌କେ ପ୍ରୋଗ୍ରାମ୍। ତ ଦେଖମା ସେନର୍ ବ୍ଲଗ୍ କାଣା ହଉଛେ କାଣା ଯେ। ଥରେ ଆମେ ଯାଇଥିଲୁ ଝାରବନ୍‌କେ, ଇଟା ଆମର୍ 2 ନମ୍ବର୍ ଟାଇମ୍ ଏ ଝାରବନ୍ ଯିବାର୍। ଯେନ୍ ଜାଗାରେ ହଉଥିଲା ଆଗରୁ ପ୍ରୋଗ୍ରାମ୍, ସେ ଜାଗାରେ ହିଁ ପ୍ରୋଗ୍ରାମ୍ ହଉଛେ। ତ ଯାଉଁ ଦେଖମା ସେନୁ କେନ୍ତା ହିସାବେ ପ୍ରୋଗ୍ରାମ୍ ହଉଛେ, କାଣା କାଣା ହଉଛେ। ତ ବ୍ଲଗ୍‌ରେ କଣ୍ଟିନ୍ୟୁ ରହ। ଫାଇନାଲି ଆମେ ଏଟା ଝାରବନ୍‌କେ ପହଞ୍ଚି ଗଲୁନ। ସନ୍ତରାରେ ଟୁକେଲମାନଙ୍କର ବାଲ୍ ମାନେ ପୁରା କୁଆଁରୀ କୁଆଁରୀ ହେଇଯାଇଛେ। ସମସ୍ତେ ଇଟା ଲାଗିଛନ୍। ଏ ଦେଖୁନ୍ ତ ମୁହଁ କାନ୍ ମାନେ। ତୁଇ ଦେଖୁ। ଇ ଦେଖ, ଦେଖ, ବାଲ୍ କାଟି ନେଇଛେ, ଷ୍ଟାଇଲ୍ ମାରୁଛେ। ଇଏ ବାଗୋ। ଇଟା ଆମର୍ ଆଜ୍ଞା ଆସଲେନ। ରଞ୍ଜିତା। ରଞ୍ଜିତା ଦିଦି ଆସଲେନ ଇଟା। ଯାଉ ତାକର୍ ମାନେ କାଣା କହେସନ୍ ଗା, କାଣା କି ସଲା ହେଟା, ଏକ୍ଜାମ୍ ପତର୍ ସଲା। କେନ୍ତା ହେଲା ଏକ୍ଜାମ୍? କେନ୍ତା ହେଲା? ଦାଦା, ଏକ୍ଜାମ୍ କେନ୍ତା ହେଲା? ପରୀକ୍ଷାଟା ବହୁତ ବଢ଼ିଆ ହେଇଛେ ଆମରଟା ଯେ, ନିଜର କର୍ମଟା କରିଛୁଁ, ଫଲଟା ଉପର ବାଲାର ଉପରେ ଡିପେଣ୍ଡ। ଆମେ ନାଚି ପାରମା ଷ୍ଟେଜ୍ ନୁ ବି, ତାଲି ମାରବାଟା ଅଡିଏନ୍ସର କାମ ଏ। ହଁ। ଏନ୍ତା ତାର ମାନେ ଆଜିର ପ୍ରୋଗ୍ରାମ ଧମାକା ହେବାର କଥା, ବହୁତ ଦିନ ପରେ ଏଇଟା ଆମେ ଫେର୍ ଭେଟ ପଡ଼ିଛୁଁ। ହଁ। ସେଥିଲାଗି ବହୁତ ବହୁତ ଧନ୍ୟବାଦ ହେ। ଆର୍ ସବୁ ଦର୍ଶକ ମାନଙ୍କୁ ବି ଅନୁରୋଧ ହେ, ହଁ। ଆମର ସମ୍ବଲପୁରୀ, ଆମର ଭାଷା, ଆମର ସାହିତ୍ୟ, ଆମର ସଂସ୍କୃତି ସବୁଠାରୁ ଟିକେ ମହାନ ହେ। ସେଥିଲାଗି ସବୁ ମିଶିକରି କହେମା, ଜୟ ମା ସମଲେଇ। ଜୟ କୋଶଲ। ଆପଣ? ଆର୍ କାଣା କହେମି, ଜୟ ମା ସମଲେଇ। ଆର୍ ଆମର ରଞ୍ଜିତା ଯେନ୍ଟା କହିଲେ? କହିଲେ, ସେ ହିସାବେ ଚଲୁ, ଆର୍ ତାଙ୍କର ପରୀକ୍ଷା ଯଦି ସଫଳ ହେଉ ମହାପ୍ରଭୁ, ହଁ। ମତେ ଦୁଇଟା ସଫଳ ଦେବ, ସଫଳ ହେଲେ। ତମର ବେଟା ଅଛି? ତମର ବେଟା ମେହେନ୍ଦି ବଜେ, ସେ ସ୍କୁଟିର ବେଟା। କାଣା? ବହୁତ ଦୁଃଖ ଲାଗୁଛି ଯେ ଜଣେ ଆମର ଭିତରେ ସ୍କୁଟିଟେ ଘିନଲେ ନୂଆଟା, ହଁ। କାଲି ଭିଡିଓ ଛାଡ଼ି ନେଲେ ଆମେ ସ୍କୁଟି ଘିନଛୁ, ସ୍କୁଟି ଘିନଛୁ, କିନ୍ତୁ ମିଠା ତ ଛାଡ଼, ବୁନ୍ଦି ଗୁଟେ ବି ଦେଇଦେଇ ବେଲେ ସୋଚି। ଭୁଜି ଦେମି, ଭୁଜି, ଭୁଜି। ବୁନ୍ଦି ପାଇ ଆନିକରି ଦେବୁ ତନୁଜା। ହଁ, ତମର ଘରନୁ ନିନିଟେ ହେଲା ଯେ ଆମକୁ ମିଠା ଦେଲ, ମିଠା ଦିଅ ଗୋ, ଏଇ। ମୁଇଁ ବୁନ୍ଦି ପାଇ ଆନିକରି ସବୁ ଗୁଟେ ଗୁଟେ ଦେମି। ଏ, ମିଠା ଦିଅ ଯେନ୍ ବଲସୁ ମାଗବୁ, ମିଠା ଦିଅ ଯେନ୍ ବଲସୁ ଗୀତ ରେ। ସୁନ, ସୁନ, ସୁନ। ରଞ୍ଜିତା ବୋଇଲେ କିନି ବୁନ୍ଦି ଗୁଟେ ଗୁଟେ ହେଲେ ଦେଇଦେତା ବୋଇଲେ ମୁଇଁ ବୁନ୍ଦି ପାଇ ଆନିନା ସବୁ ବାଣ୍ଟି ନେମି। ହେବା ଯେ। ଗୁଟେ ପଡ଼ବା, ଅଧକା ଅଗଲି ଯିବା, ଯେନ୍ଟା ଅଗଲି ଯିବା, ଦୁଇଟା ବି ଦେମି, ହେଲା? ହଁ, ହେଲା। ଦେଖ, ସବେ କେନ୍ତା କେନ୍ତା ଦିଶୁଛୁ। ଆରେ ମୁଇଁ ଟିକେ ମତେ ଦେଖାସି ରହ। କେତେ ଘଣ୍ଟା ବସଲା ରେ ଗାଡ଼ି? କେତେ ବଜେ ବାହାରିଥିଲା? 2 ବଜେନୁ ବାହାରିଛୁ, ଆରୁ ଇହାଦେ ଟାଇମ୍ ହେଲାନ ଆମର୍, 5:30 ହେଲାନ, 5:45 ହେଇଛେ। ତ ଇହାଦେ ଆମେ ଝାରବନ୍‌କେ ପହଞ୍ଚିଲୁ। ହେତ୍କି ଟାଇମ୍ ତ ଗାଡ଼ିରେ ବସଲା ପରେ ଆମେ ଝାରବନ୍‌କେ ପହଞ୍ଚିଛୁ। ଆମର ହାଲତ ବହୁତ ଖରାପ। ଇହାଦେ ଆମେ ପେଣ୍ଟିଂ ସରି ଆମେ ଟିକେ ଫ୍ରେଶ୍ ହେଇ ସାରମୁ, ତାରପରେ ଦେଖମୁ ଆଗକେ କେନ୍ତା କେନ୍ତା କରମୁ ଯେ। ତ ଇଟା ଆନିଛୁ ଆମେ ଗୁଟେ ମାନେ ଜଣକେ, ଯେ କି ଇଟା ସ୍ୱଚ୍ଛ ଭାରତ କରବା ଇହାଦେ, ତାହାକେ କାମ ଦିଆ ହେଇଛେ। ନେଇ, ଇଟା ଝାରବନ୍‌ରେ ଇ ତାର ମାନେ କାଣା ପାଇଛୁ କି? ଚାକିରି ପାଇଛୁ? ଆପଣମାନେ ଯୋଗାଯୋଗ କରିବେ, ମତେ ଚାକିରି ଏଟା ବନ୍ଧାଲା, ଏଟା ବନ୍ଧାଲା। ସୋ ଇଟା, ମାନେ ଇ ସୋ ଇଟା ଦେଖିପାରବେ ଆମର୍ ଷ୍ଟେଜ୍ ଆରୁ ହିଆଡ଼େ ହେଟା କାଣା କାଣା ଅଛେ। ଆଉ ଯେନ୍ ଜାଗାରେ ଆଗରୁ ଥରେ ପୂଜା ନାଇଁ ହଉଥିଲା କେଁ, ଇଟା ହିଁ ସେ ଜାଗା ଏ। ଆରୁ ଇଆଡ଼େ ସବୁ ଇଟା ମୀନା ବଜାର ମାନେ ଅଛେ। ଆଉ ଆଗରୁ ଯେନ୍ ଥରେ ଆଇଥିଲୁ କିନି, ଇନୁ ଅଲଗା କେଁ ମହାପ୍ରଭୁ ପୂଜା କରା ହଉଥିଲା। ଆଉ ଇଟା ଫେର୍ କେଁ ମହାପ୍ରଭୁ ଯେ ତ ମୁଇଁ ନାଇଁ ଚିହ୍ନି, ବାକି କାଣା ଗୁଟେ ଇଟା କରା ହଉଥିଲା। ଚାଲ ଫଟୋ ଗୁଡ଼ା। ତ ଇଟା ଆମେ ଇନୁ ଟିକେ ବୁଲଲୁ, କିନିଲୁ, ସବୁ ଆଡ଼କେ ଟିକେ ଜାଗା ଭଲସେ ଦେଖି ପକାଲୁ। ଆଉ ଭଲ୍ ଲାଗଲା କି 2 ନମ୍ବର୍ ଥର ବି ଆମ୍କୁ ଡାକ୍ ଦେଲେ। ଆଉ ମାସେ ୟା ଫିର୍ 2 ମାସ୍ ଭିତରେ ଆମ୍କୁ ଦୁଇଥର ଡାକ୍ ଦେଲେନ। ଏଇ ଭାଞ୍ଜି, ହାଇ ଟିକେ କର। କେଶ ତାର ବାଲ ହୁଅ ଯେ, ଆପଣମାନେ ଦେଖ ଯେ। କେତେ ଜୁମ୍ ମାରି ନେଇଛେ। ସମକୁ କେ ଜୁମ୍ ମାରସି, କେନ୍ତା କେନ୍ତା ଦିଶଛ। ଆଏ ବବି। ମଜା ଦିଶା। ହାୟ ତୋର ମୁଲକି ହସି ମାର। ମଜା ଦିଶା। ହାୟ ତୋର ମୁଲକି ହସି ମାର ଡାଲା, ମାର ଡାଲା, ହେନ୍ତା। ମୁଲକି ହସି ମାର ଡାଲା, ମାର ଡାଲା। କେନ୍ତା ଜୁମ୍। ତ ଗାଇସ୍, ଫିର୍ ସେ ଆମେ ଇଟା, ମାନେ ଘୁଡ଼କାର କଷ୍ଟ୍ୟୁମ୍ ରେଡି ହଉଛୁ। ଇଟା ମୋର୍ ଭାଞ୍ଜି ମାନଙ୍କୁ ଟିକେ ଦେଖିନୁ, ଇଟା ମୋର୍ ବୁହେନ୍ ଏ। ଆଉ ସେଟା ହଉଛନ୍ତି ଏଇଟା ମୋର୍ ନାନା କାନଟା ପିନ୍ଧିଛନ୍। ଏଇଟା ଦେଖ, ନୂଆ କାନଟା ମୋର୍ ଭାଞ୍ଜିର ଦେଖିଲି ବେଲେ ମତେ ଟିକେ ଉସତ ଲାଗଲା, ସେଥିର୍ଲାଗି ମୋରଟା ତାକେ ଦେଲି, ତାରଟା ମୁଇଁ ପିନ୍ଧିଦେଲି। ଏ ଦିନେ ପିନ୍ଧମି ବୋଲ ତ, ମତେ ଭଲ୍ ଲାଗଲା ଯେ ଏଇଟା ପିନ୍ଧି ଦଉଛେଁ। ଆଉ ଇହାଦେ ଟାଇମ୍ ହେଲାନ 9:30, ଆଉ ଇହାଦେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଆଉ ଆମେ ପହେଲା କିନି ପୂଜା ଥାଲି ହେଟା ସବୁ ନାଚମୁ ବୋଲି ଭାବିଥିଲୁ, ବାକି ଥରେ ଯେହେତୁ ନାଚି ସାରିଲୁନ, ମାନେ ଆମର୍ ଇନୁ ହେତର ଲାଗି ଡବଲ ସେ ଗୀତ ମାନକୁ ରିପିଟ୍ ନାଇଁ କରାହେବାର୍, ଘୁଡ଼କା ନାଇଁ ନାଚିଥାଇ, ସେଥିର୍ଲାଗି ଆମେ ଘୁଡ଼କା ଡାନ୍ସ କରମୁ। ଆଉ କେତେଟା ଡାନ୍ସ କରମୁ ସେଟା ଆପଣମାନେ ବ୍ଲଗ୍ରେ ଆଗକେ ଆଗକେ ରହେଲେ ଜାନିପାରବେ। ଆଜି ଆମର୍ ବର୍ଷା ମ୍ୟାଡ଼ାମ୍ କିଛି ପରେ କହେବା, ସହେଲାର ଷଣ୍ଢ, ସହେଲାର ରାନୀ ବର୍ଷା। ଆରେ ବାବୁ, ଲାୟା ହେସି ଟିକେ ୟାର। ନାଚଲା ବେଲକେ ନାଚି ଜାନସୁ, କହେଲା ବେଲକେ ନାଇଁ କହି ଜାନୁ। ମୁଇଁ ଷ୍ଟେଜ୍ ନେ କହେ, କାଣା କହେମି? କାଁ ବୋଲସି ଜାନିଛ? ଷ୍ଟେଜ୍ ଥିନ୍ ତାର୍ ବାପାକେ ଦେଖାବା। କାଁ କହେସୁ କି? ପାପା, come to the stage. Papa, come to the stage. କେନ୍ତା କହୁଛୁ? Please come to the stage ବୋଲ। ତ ବର୍ତ୍ତମାନ ଆମେ ଇଟା ଯିମୁ, ମାନେ ଆମେ ଆମର୍ ପେଣ୍ଟିଂ କ୍ୱାର୍ଟର ନୁ ଅଛୁଁ ଯେନ୍, ସିଆଡ଼େ ପ୍ରୋଗ୍ରାମ ଆମର୍ ଷ୍ଟାର୍ଟ ହେଲାନ, ଇଆଡ଼େ ପଟେ ପଟେ ଯାଉଛନ୍, ନାଚତେ ଲାଗୁଛନ୍, ଆମର୍ ପାଲି ନାଇଁ ଆଏବାର୍ ତ ଯେତେବେଲେ ଆଏବା ଦେଖାମି। କାଣା ଗୋ ଇଟା କରୁଛ ତମେ? ବିହା ହଉଛେ ପରେ। ମୁଁ ଆଜି କେତେ ସୁନ୍ଦର ଦିଶୁଛି, ନଜର ନି ଲାଗୁ। କାନଟା ତ କଡ଼ା ଦିଶି। ଆଜି ଆମେ ଆମର୍ ଘୁଡ଼କା ଡ୍ୟାନ୍ସକେ ଗୁଟେ ନୂଆ ଲୁକ୍ ଦେବାର୍ ଲାଗି ଯାଉଛୁଁ, ନା ବୋ? ମାନେ ଦାଦା ଟିକେ ନୂଆ ଲୁକ୍ ଦେବେ। ଇଟା ଗୁଟେ ନୂଆ ଛୁଆଟେ ଆମର ଏଠି ଅଛି ଆମର ଘୁଡ଼କାରେ, ଦେଖ। ତୋର୍ ନାଁ କାଣା? ପରିଚୟ ଟିକେ ଦେ। ମୋର୍ ପରିଚୟ ଅଭିଷେକ ଗୁରୁ। ହଁ, ତୋର୍ ନାଁ କାଣା? ଅଭିଷେକ ଗୁରୁ। ହଁ। କେନ୍ ଗାଁର ବୋ? ଝାରବନ୍ଦ। ଝାରବନ୍ଦ ର ଏ, ଇ ଛୁଆଟେ ଆମର୍ ସାଙ୍ଗେ ଯିବା। ଆଉ ଆଜ୍ ମୋର୍ ଭାଞ୍ଜି ବି ଆମର୍ ସାଙ୍ଗେ ବାହାରିଛେ ଘୁଡ଼କାରେ। ଇସ୍ ଭାଇ ଇହାଦେ ଡାନ୍ସ କରବା, ଦେଖ ଟିକେ। କଡ଼ା ଡାନ୍ସ କରୁଛେ, ଦେଖ। ଇ ଆମର୍ ସାଙ୍ଗେ ଡାନ୍ସ ବି କରି ଯିବା। ଆରୁ ଇ ପରେ ମୋର୍ ବ୍ଲଗ୍ ଦେଖସି, କେନ୍ତା ଲାଗ୍ସି ମୋର୍ ବ୍ଲଗ୍? ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। କେନ୍ତା ଜାନଲୁ ମୁଇଁ ମାନେ ୟୁଟ୍ୟୁବରେ ଭିଡିଓ ବନାସି ବୋଲିକରି? ତମେ ନିଜେ କହିଥିଲ, ଆରେ। ଆରେ ଥର ଯେନ୍ ଆଇଥିଲି ତ, ଆରେ ଥର ଯେନ୍ ମୁଇଁ ଆଇଥିଲି କି ଷ୍ଟେଜ୍ ଉପରେ ନିଜେ କହିଥିଲି ବୋଲେ ଇ ସେଟାକେ ଶୁନିଛେ। ଆରେ ୟୁଟ୍ୟୁବରେ ସର୍ଚ୍ଚ ମାରି କରି ଦେଖସି, ମୋର୍ ବ୍ଲଗ୍ ଆସଲା କି ମତେ କହେଲାନ, ତମେ ସମ୍ବଲପୁରୀ ଷ୍ଟାର ତନୁ ତ, ମୁଇଁ ତମର ବ୍ଲଗ୍ ଦେଖସି ବୋଲି କହେଲା, ବହୁତ ଖୁସ୍ ଲାଗଲା। ଗୋଟେ ସବସ୍କ୍ରାଇବର ସାଙ୍ଗେ ମିଲଲି, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ୟୁଟ୍ୟୁବରେ ବାହାରବୁ ଦେଖବୁ, ହେ? ହଁ। ଲାଇକ୍, ସେୟାର, କମେଣ୍ଟ କରବ ବୋଲ। ଲାଇକ୍, ସେୟାର ଆଉ କମେଣ୍ଟ କରବ ବୋଲ। କମେଣ୍ଟ, ସବସ୍କ୍ରାଇବ କରବେ। ବାଏ ବାଏ। କାଣା 7 ବର୍ଷ? ଗୁପଚୁପର ପାଏନ୍। ହେ। ତେଲ୍ ପାଏନ୍ଟା। ଏମାନେ ମାହାଲିଆ ଦେଇ ନେବେ, ମୁଇଁ କହିଛେଁ। ଆଉ ଦିଅ, ସେନ ଦିଅ, ମୁଇଁ ଆମେ ଆଜି ଆମେ ଗୁପଚୁପ। ମେକଅପ୍ ଦେଖ, ମେକଅପ୍ ଦେଖ, ବେଙ୍କେ ଦେଖ, ମୁଖେ ଦେଖ। କାଠି ନେବି ଗୋ ଭାଇ। ତ ଇଟା ଆମେ ଫେର୍ ଯାଇଥିଲୁ ମାନେ ଆମର୍ ଝାରବନ୍ଧକେ। ଆଉ ପହେଲା ଆଇଥିଲୁ ଯେ ଇନୁ ଅଲଗା ପୂଜା ହଉଥିଲା, ଆଉ ଇଟା 2 ନମ୍ବର ସେକେଣ୍ଡ ଟାଇମ୍ ଆସିଲୁ ଯେ ଇନୁ ଗିରି ଗୋବର୍ଦ୍ଧନ ପୂଜା ହଉଛେ, ଯେନ୍ଟା କି ବହୁତ ଭଲ୍ ହିସାବେ ହେସି। ଆଉ ଆମକୁ ଥରେ ଡକେଇଥିଲେ, ଇଟା ସେକେଣ୍ଡ ଟାଇମ୍ ଆମକୁ ଡକେଇଛନ୍, ସେଥିର୍ଲାଗି ବହୁତ ଖୁସ୍ ଲାଗୁଛେ। ଆରୁ ଆମକୁ ଯେନ୍ ଫାର୍ଷ୍ଟ ଟାଇମ୍ ଡକେଇଥିଲେ କିନି, ସେଥିର ବ୍ଲଗ୍ ବି ମୁଇଁ ବହୁତ ସ୍ଲୋରେ ଅପଲୋଡ଼ କରିଛେ, ସେଥିର୍ଲାଗି I am sorry. ଇ ବ୍ଲଗ୍ଟା ବି ବହୁତ ସ୍ଲୋରେ ଅପଲୋଡ଼ ହେବା। ତ ଯେବେ ବି ଦେଖବେ, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ତ ଭିଡିଓକେ ଆଗକେ ବଢ଼ଉଛେ ମୁଇଁ, ଆପଣମାନେ ଦେଖବେ ଆଗକେ ମୁଇଁ କାଣା କାଣା କରମି ଯେ। ସୋ, ଜୟ ମା ସମଲେଇ। ସୋ, ଇଟା ଦେଖିପାରୁଥିବେ କେତେ ଭିଡ଼୍ ଅଛନ୍ ଯେ। ଆରୁ ଆମେ ଫାର୍ଷ୍ଟ ଟାଇମ୍ ଯେତେବେଲେ ଆଇଥିଲୁ କିନି ଝାରବନ୍ଧକେ, ସେତ୍କି ବେଲେ ବି ପୁରା ପ୍ରବଲ ଭିଡ଼ ଥିଲେ, ଆରୁ ଇହାଦେ ବି ବହୁତ ଭିଡ଼ ଅଛନ୍, ଦେଖିପାରୁଥିବେ। ଖାସ୍ ମୁଇଁ ଇ ଭିଡ଼୍ ଦେଖାବାର୍ ଲାଗି ଇ ଭିଡିଓଟା ବନାଲି, ଆର୍ ଇଟା ବର୍ଷାର ବାପା ଡାନ୍ସ କରୁଛନ୍। ତ ମୋର୍ ଦାଦା ଆଜି ଚମକୁଛନ୍ତି। ଡାନ୍ସ ଟିକେ ଦେଖ। ହଁ, ହଁ, ହଁ। ଭଲ୍ ଦିଶୁଛ। ମୁଇଁ ସବୁଦିନ ଭଲ୍, ମୁଇଁ ଜନ୍ମରେ ଭଲ୍ ଦିଶେ, ମୋର୍ ମା କହେ। ହେ। ଆଉ ମେକଅପ୍ରେ ଗୁରା ହେସୁ, ତମେ ଜନ୍ମରେ ଗୁରା। ମୋର୍ ମା ବୋଲସି ତୋତେ ମେକଅପ୍ ମଗା ନାଇଁ ଲାଗେ ବାବୁ, ତୁଇ ଜନ୍ମରେ ପନରା ବୋଲସି। ଆମର ଭାଷାଟା ଆମର। ଦେଖୁ ତ, ଏ ମା ଖେଲନ। ଆମକେ ଦେଖିକରି ପଲାବେ ଅଧା ଲୋକ୍। ହେଇଯୋ। ହେଲା। ହେ ଯେ ଆମର ଆସିକରି ଏନ କଲା ଦେଖେଇଛନ୍, ତାଙ୍କୁ ଗିରି ଗୋବର୍ଦ୍ଧନ ପୂଜା ମହୋତ୍ସବ ଝାରବନ୍ଧ 2023 ପ୍ରତିଭା ସମ୍ମାନରେ ସମ୍ମାନିତ କରୁଛୁ। ମାନ୍ୟତା ତନୁଜା ନାୟକ, କୋଶଲ ସୁନ୍ଦରୀ, ମା ତପନ ନାୟକ, ବା କୃଷ୍ଣଚନ୍ଦ୍ର ନାୟକ, ଗାଁ କେବଡ଼ା, କେବା, ବରପାଲି, ଜିଲ୍ଲା ବରଗଡ଼। ଆପଣ ଚଟନି ମାଷ୍ଟର ଡ୍ୟାନ୍ସ ଗ୍ରୁପର ଜଣେ ବରକସ ନୃତ୍ୟଶିଳ୍ପୀ ହେବାର ସାଙ୍ଗେ ସାଙ୍ଗେ କୋଶଲ ମାଟିର ଜଣେ ବରକସ କଳାକାର ଆର୍ ସୁଯୋଗ୍ୟ ପୁତ୍ରୀ ଆନ୍। କିଛି ଦିନ ଆଗରୁ ହେଇଥିବା କୋଶଲ ସୁନ୍ଦରୀ କାର୍ଯ୍ୟକ୍ରମରେ ଆପଣ 10,000 ଲୋକକୁ ହରେଇ କରି କୋଶଲ ସୁନ୍ଦରୀ ଆୱାର୍ଡ 2023 ଜିତି କରି ନିଜର ଆର୍ ନିଜର କୋଶଲ ମାଟି ନାଁ ରଖି ପାରିଛନ୍। ସେଥିର୍ ଲାଗି ଆଏଜ୍ ଆମର୍ ଗିରି ଗୋବର୍ଦ୍ଧନ ପୂଜା କମିଟି ଝାରବନ୍ଧ ଆପଣଙ୍କୁ ସମ୍ମାନିତ କରି ନିଜକେ ଧନ୍ୟ ମନେ କରୁଛେ। ଆପଣଙ୍କର କଲା ଜଗତରେ ଆଉର୍ ଜହ ଉନ୍ନତି ହେବାର ସାଙ୍ଗେ ସାଙ୍ଗେ ଆପଣଙ୍କର ଲମ୍ବା ନିରୋଗ ଜୀବନର କାମନା କରୁଛୁ। ଜୟ ଶ୍ରୀକୃଷ୍ଣ, ଜୟ କୋଶଲ। ଆଉ ଜଣେ କଳାକାର, ତାକୁ ବି ସମ୍ମାନିତ କରାହେବା। ଗିରି ଗୋବର୍ଦ୍ଧନ ପୂଜା ମହୋତ୍ସବ ଝାରବନ୍ଧ 2023 ପ୍ରତିଭା ସମ୍ମାନ, ମାନ୍ୟତା ମଧୁସ୍ମିତା ମାଝୀ, କୋଶଲ ସୁନ୍ଦରୀ, ମା ଚନ୍ଦ୍ରକାନ୍ତି ମାଝୀ, ବା ସହଦେବ ମାଝୀ, ଗାଁ ବାଙ୍କିପାଲି, ଜିଲ୍ଲା ସୋନପୁର। ଆପଣ ଚଟନି ମାଷ୍ଟର ଡ୍ୟାନ୍ସ ଗ୍ରୁପର ଜଣେ ବରକସ ନୃତ୍ୟଶିଳ୍ପୀ ହେବାର ସାଙ୍ଗେ ସାଙ୍ଗେ କୋଶଲ ମାଟିର ଜଣେ ବରକସ କଳାକାର ଆର୍ ସୁଯୋଗ୍ୟ ପୁତ୍ରୀ ଆନ୍। କିଛି ଦିନ ଆଗରୁ ହେଇଥିବା କୋଶଲ ସୁନ୍ଦରୀ କାର୍ଯ୍ୟକ୍ରମରେ ଆପଣ 10,000 ଲୋକକୁ ହରେଇ କରି କୋଶଲ ସୁନ୍ଦରୀ ଆୱାର୍ଡ 2023 ଜିତି କରି ନିଜର ଆର୍ ନିଜର କୋଶଲ ମାଟି ନାଁ ରଖି ପାରିଛନ୍। ସେଥିର୍ ଲାଗି ଆଏଜ୍ ଆମର୍ ଗିରି ଗୋବର୍ଦ୍ଧନ ପୂଜା କମିଟି ଝାରବନ୍ଧ ଆପଣଙ୍କୁ ସମ୍ମାନିତ କରି ନିଜକେ ଧନ୍ୟ ମନେ କରୁଛେ। ଆପଣଙ୍କର କଲା ଜଗତରେ ଆଉ ଜହ ଉନ୍ନତି ହେବାର ସାଙ୍ଗେ ସାଙ୍ଗେ ଆପଣଙ୍କର ଲମ୍ବା ନିରୋଗ ଜୀବନର କାମନା କରୁଛୁ। ଜୟ ଶ୍ରୀକୃଷ୍ଣ, ଜୟ କୋଶଲ। ସୋ, ଆମର୍ ଡାନ୍ସଟା ସରିଗଲା। ବର୍ତ୍ତମାନ ଆମେ ଚେଞ୍ଜ କରମୁ ଆଉ ଖାଇ ଖୁଆ ଯିମୁ। କାନଟା କଡ଼ା ଦିଶୁଛି ମୋର୍ ଭାଞ୍ଜିର। କେନ୍ତା ବହଦିছে ଦେଖ ୟାର। ସୋ ଆମେ ଚେଞ୍ଜ କରିକିନା ସିଧା ଖାଇବାର୍ ଲାଗି ଆସ୍ଲୁ। ଆର୍ ସତ୍ କହେମି ବେଲେ ଇନୁର୍ ଖାନା ମତେ ବହୁତ ଭଲ୍ ଲାଗ୍ସି। ପୁରା ମା'ଙ୍କର୍ ପ୍ରସାଦ୍ ମତେ ଇନୁର୍ଟା ବେଶୀ ଭଲ୍ ଲାଗ୍ସି ହେଲା। ତ ଦେଖାମା ନେକ୍ସଟ ବ୍ଲଗ୍।